ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା ଯେ ଆପଣମାନେ ବି ଭଲ୍ ହେଇକରି ଥିବେ। ମୁଇଁ ଜାନିଛେଁ ଆପଣମାନେ ଭଲ୍ ହେଇକରି ଅଛନ୍, ସେଥିର୍ ଲାଗି ତ ଭିଡ଼ିଓ ଦେଖୁଛନ୍, ଲାଇକ୍ କରୁଛନ୍, ସବସ୍କ୍ରାଇବ୍ କରୁଛନ୍, ଭଲ୍ ପାଇବା ଦଉଛନ୍, ସପୋର୍ଟ କରୁଛନ୍, କି ନି କହ? ତ ଭଗବାନ କରୁ ସବୁବେଲେ ଆପଣମାନେ ଭଲ୍ ହେଇକରି ରହନ୍। ମୁଇଁ ଭଲ୍ ନାଇଁ ହେଇକରି ରହେଲେ ବି ଚଲବା, ତ ଆପଣମାନେ ଭଲ୍ ହେଇକରି ରହେଲେ ହେଲା। ଆରୁ ତ ଇନ କିନି ଦୁଇପହର ଟାଇମ୍, ମାନେ ହେଇ 3 ବାଜବା, ଆରୁ ଏବେ ଜଷ୍ଟ ମୁଇଁ ଖାଇଲି, 2 ବଜେ ଖାଇଲି, ଆରୁ 2:30 ବଜେ ତକ୍ ଟିକେ ରେଷ୍ଟ କନି, ଅଧା ଘଣ୍ଟା ଟିକେ ରେଷ୍ଟ କନି, କାରଣ ମୋବାଇଲ୍‌କେ ବି ରେଷ୍ଟ ଦରକାର, ଆର୍ ମୋର୍ ଆଁଖ୍‌କେ ବି ରେଷ୍ଟ ଦରକାର, କାରଣ ମୋବାଇଲ୍ 24 ଘଣ୍ଟା ଚାଲୁଥିସି ମୋର୍। ତ ତାକେ ବି ଚାର୍ଜ କରବାର୍ ଥିସି, ତାକେ ବି ଖାନା ଖାଇବାର୍ ଥିସି, ତ ସେଟାକେ ଟିକେ ଖାନା ଖାଇବାର୍ ଲାଗି ଛାଡ଼ିଦେଲି, ଆରୁ ମୁଇଁ ଟିକେ ବାକି ରେଷ୍ଟ କଲି, ଆରୁ ଫୋନ୍‌ରେ ବି ଟିକେ ବାକି କଥା ହେଇ ପକାଲି। ତାରପରେ ମୁଇଁ ଫେର୍ ମୋର୍ ଘରର୍ କାମରେ ଲାଗି ପଡ଼ଲି। ତ ଆଜି ହଉଛେ ପର୍ଚି, ସରି, ଆମର୍ କ୍ୱାର୍ଟରର ବାରି। ଆର୍ ଦେଖି ପାରୁଥିବ କେତେ ବଡ଼୍ ବଡ଼୍ କଣା ଅଛେ, ଏ ଭିତରେ ସାପ୍ ସମଲେ ହେଲେ ବାହାରିବା ବାଗି ଏନ୍ତା ଚାନ୍ସ ଦିଶୁଛେ କେଁ କହ। ତ ଏବେକା ଇଟା ସବୁକେ ସାର୍ମି। ତ ପହେଲା ତ ସବୁ ଜିନିଷ୍‌କେ ତଲେ ରଖ୍ମି, ଆରୁ ଯେନ୍ ଫ୍ରିଜ୍‌କେ ତ ନାଇଁ ଖସରେଇ ପାରେ, କାରଣ ଫ୍ରିଜ୍‌ରେ ସାମାନ ଅଛେ, ଆରୁ ଫେର୍ ଫ୍ରିଜ୍‌କେ ଯଦି ଖସରାମି ବେଲେ କେତେବେଲେ ପଡ଼ିଯିବା ବେଲେ ଗଲା ମୋର୍ 20,000 ଟଙ୍କା। ତ ହେଥିର୍ ଲାଗି ବୋଲିକରି ମୁଇଁ ଫ୍ରିଜ୍‌କେ ନାଇଁ ଖସରାଏ ନା, ବସ୍ ଖାଲି କୁଲର୍‌କେ ଖସରାମି, ଆରୁ ଷ୍ଟାଣ୍ଡକେ ନେଇ ବାହାରେ ରଖିଦେଲି, ଆରୁ ସବୁକେ ପଲଙ୍କରେ ରଖିଦେଇଛେଁ। ପହେଲା ତ ମୁଇଁ ଭାବୁଥିନି ଯେ ଏତେ ନାଇଁ ଗରମେ ବୋଲିକରି, କାରଣ ଲାଇଟ୍ ଥିବା ଆରୁ ପଙ୍ଖା ବି ଚାଲୁଥିବା, ତ ଏତେ ନାଇଁ ଗରମେ ବୋଲିକରି। ଲେକିନ୍ ଦେଖଲା ବେଲକେ ବହୁତ ଗରମିଲା। ଯେନ୍ତା ମୁଇଁ କାମ୍ ଷ୍ଟାର୍ଟ କନି କିନି ବହୁତ ଗରମିଲା। ତ ଏନ ଜାରଲି ଯାହା ଥିଲା କିନି ସେଟାକେ ବନ୍ଧେଇ ଦେଲି, ଆରୁ ତଲକେ ବି ଟିକେ ବନ୍ଧେଇ ଦେଲି। ଆରୁ ସବୁ ସାମାନ ପତ୍ରକେ ଖସରେଇ କରି ଏବେକା ମେଟ୍ ଲିପା ମୋର୍ କରବି ଷ୍ଟାର୍ଟ। ଆରୁ ସଭେ କମ୍ପ୍ଲେନ୍ କରୁଥିସନ୍ ଯେ ଘରକେ ଟିକେ ସଜେଇ ପକ, ସଭେ କହୁଥିସନ୍ ଜାନିଛ, ସଭେ କହୁଥିସନ୍ ଯେ ସଜେଇ ପକ, ସଜେଇ ପକ ବୋଲିକରି। ତ ବାହାରକେ ନାଇଁ ସଜା ହେନା, ବାହାରକେ ଆର୍ କେତେ ସଜାବ କହ? ଘର୍ ତ ପହେଲା ସଜେଇ ହଉ। ବାହାରର୍ କାଥି ମାନେ ସାଙ୍ଗେ ଅଛେ, ଲେକିନ୍ ଇଟା ଦେଖି ପାରୁଥିବ କେତେ ବଡ଼୍ ବଡ଼୍ କଣା ଅଛେ ପୁରା। ତ ଇ ଭିତରେ କିନି ପହେଲା ମେଟ୍ ଟିକେ ସୁଖା ଟାଇପ୍‌ର ଆନି କରି କିନି ସବୁ ବାଟକେ ଲିପି ଦଉଛେଁ, ଯେନ୍ତା କି କଣା ମନ୍ଥି ସବୁ ମେଟ୍ ମନକେ ଭରି ଭରି ଦଉଛେଁ। ଆରୁ ଇ ପାଖେ କିନି ଚଉକି ବି ନାଇଁ ପଡୁଥିଲା, ଚଉକି ବି ଠିଆ ହେଇତି ଆର୍ ଲିପତି ଯେ କିନି ମତେ ହୁଟୁଟୁଟୁ ହୁଟୁଟୁଟୁ ହେଇଯାଉଥିନି ଜାନିଛ, ମାନେ ଖେଟି ହିଁ ନାଇଁ ପାରୁଥିଲି। ସେ ଷ୍ଟୁଲ୍ ଗୁଟେ ଦେଇକରି ସେ ଷ୍ଟୁଲ୍‌ରେ ଠିଆ ହଉଥିଲି ଯେ କିନି ସେ ଷ୍ଟୁଲ୍‌ରେ ଦେଇକରି ବି ମୁଇଁ ଖେଟି ନାଇଁ ପାରୁଥିଲି। ତ ଚଉକି ଗୁଟେ ଆନଲି, ଫେର୍ ଚଉକିରେ ପକେଇ କରି ଚକସି ମେଜି, ସେଟା ବି ନାଇଁ ହେଲା ମତେ, ମାନେ ଜାଗା ନାଇଁ ହେଲା ଚଉକି ପକାବାର୍ ଲାଗି। ହେଥିର୍ ଲାଗି ଲୋକ୍ କହେସନ୍ ଯେ ପହେଲା ଘର୍ ବନ, ପଛେ ଯାଇକରି ସାମାନ ଘିନ ବୋଲିକରି। ପହେଲା ମୁଇଁ ସାମାନ ଘିନି ପକାଲି। ଇଛନ ବେଲକେ ମୋର୍ ବେଣ୍ଡ ବାଜୁଛେ, ନା ମୁଇଁ ବାହାରକେ ବାହାର କରି ପାରୁଛେଁ, ନା ରଖି ପାରୁଛେଁ ଘରେ ନା ଜାନିଛ। ଆର୍ ଇଠାନେ ଯେନ୍ ଗିଠି ଅଛି ନାକି, ଗିଠିର୍ ଲାଗି ବୋଲିକରି ମୋର୍ ହାତ୍ ବି ଖଣିଆ ହେଇଗଲା। ଛି, ଘର୍ ଗୁଟେ କେନ୍ତାଟା ଯେ ବୁଆ ଭଗବାନ ଜାନେ। ସେ ଘରକେ ସକଲି ସକଲି ମୁଇଁ ବୁଡ଼ି ହେଇଯିମି ନା ଏନ୍ତା ଲାଗୁଛେ। ଖାଲି ସେ ଘରକେ ଇଟା ଯତ୍ନାଅ, ସେଟା ଯତ୍ନାଅ, ଇଟା କର, ହେଟା କର। ସତେ ମତେ ଏତେ ବେଲକେ ବହୁତ ପସ୍ତେ ଲାଗ୍ସି ଯେ ନାଇଁ କେଁ, ଫେର୍ ସେଟା ମତେ ପସ୍ତେ ନାଇଁ ଲାଗତା, ଲେକିନ୍ ଯେନ୍ କାମ୍ କରସି ନି ସେଥିର୍ କଦର୍ ନାଇଁ ଥାଏ। ଦେଖ, ଦେବ୍ ବଜାରରୁ ଆସ୍ଲେ ମୁଇଁ ବି ତ ଘରେ ବସି ନାଇଁ ଥାଏ ନା, ତ ସେମାନେ ଯଦି ମେଟ୍ ଟିକେ ଲିପି ଲାଗିଥିତେ କାଥି ମନକେ ବେଲେ କେଁ ଅସୁବିଧା ହେଇଯାଇଥିତା। ମୁଇଁ ଭାବୁଥିନି ଯେ କିନି ଖଣେକ୍ ତ ଗୁଟେ ଛେଟ୍ନାରେ ହେଇଯିବା ବୋଲଥିନି, ଲେକିନ୍ ଯେତେ ବଡ଼୍ ବଡ଼୍ କଣା ଅଛି କିନି ସେ ଗୁଟେ ଛେଟ୍ନାରେ ହେବା କାଣା? ସେଥି ପହେଲା ମେଟ୍ ଭରବାକେ ପଡ଼ଲା ମତେ। ପହେଲା ସବୁଥି ମେଟ୍ ଭରଲି, ତାପରେ ଫେର୍ ଲିପମି ଜାନିଛ କିନି। ପହେଲା ତ ମେଟ୍ ଭରିଛେଁ, ସେଟାକେ ଫେର୍ ସୁଆଁରି ଦେମି, ତାପରେ ଫେର୍ ଲିପମି। ତ ଇଟା ପହେଲା ସୁଆଁରି ଦେଇଛେଁ, ଆରୁ ମତେ ପୁରା ଝାଲ୍ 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 ଯେନ୍ କହନି ନା। ତ ଇନ ତାପରେ ଚଉକି ପକାଲି, ଆରୁ ମାନେ ଭିତର୍ ସାଇଡ଼୍‌ଟା ନାଇଁ ଖେଟ୍ଲା ବେଲେ ତ ହେ କୁଲର୍ ଆର୍ ଫ୍ରିଜ୍ ଅଛେ। କୁଲର୍‌କେ ତ ବାହାରକେ ବାହାର୍ କରି ନାଇଁ ହୁଏ, ପଲଙ୍ଗ ଟେକ୍ସି ଫେର୍ ବାର ଦୁଆର୍ ଛୋଟ୍ ହେଇଯାଏସି। ହେଥିର୍ ଲାଗି ବୋଲିକି ବାହାର୍ ନାଇଁ କରି, ପଲଙ୍ଗ୍‌କେ ଫେର୍ ଖସରାଲେ ଯାଇକରି ବି କୁଲର୍‌କେ ବାହାର୍ କରି ହେବା। ତ ହେଥିର୍ ଲାଗି କୁଲର୍‌କେ ବାହାର୍ ନାଇଁ କଲି ନା, ଯେନ୍ତା ତେନ୍ତା କରି ଆଡ଼ଜଷ୍ଟ କରି ପକାଲି। ତ ପହେଲା ଯଦି ମୁଇଁ ଘର୍ ବନେଇଥିତି, ସାମାନ୍ ଘିନିଥିତି ବେଲେ କିନି ସବୁ ଝଞ୍ଝଟ୍ ନାଇଁ ହେତା। ଲେକିନ୍ କାଁ କରବ କହ? ସାମାନ୍ ବି ଜରୁରୀ ଥିଲା, ଇଆଡ଼େ ଘର୍ ବନାବାର୍ ଠିକ୍ ଠିକ୍‌ନା ନାଇଁ, କେବେ ବନାମୁ କେବେ ନାଇଁ, କେନ୍ ଜାନିଛେ କହ କିନି। ଲେକିନ୍ ଇ ସବୁ କାମ୍ କଲା ବେଲେ ମତେ ହେତ୍କି ନାଇଁ ବାଧେ, ଲେକିନ୍ ଯେତେବେଲେ ଦେବ୍ ନାଇଁ କେଁ ଆଏଁଖ୍ ଦେଖାସନ୍ ନାଇଁ କେଁ, କେଁ କାମ୍ କରୁଛ, ମାନେ ସତେ ମୁଇଁ ଘରେ ଥାଇକରି କିଛି କାମ୍ ନାଇଁ କଲା ବାଗି କଥା କହେସନ୍, ହେଥିର୍ ଲାଗି ମତେ ବହୁତ୍ ଖରାପ୍ ଲାଗ୍ସି। ଆର୍ ଜଣେ କହୁ ବି ଥିଲେ ଯେ ତମ୍କେ ଯଦି ଏତେ କାମ୍ ହଉଛେ, ତମେ ସେ ଯେନ୍ କାଣା କହେସନ୍, କାମ୍‌ବାଲି ଗୁଟେ ରଖି ନାଇଁ ପକାତ କେଁ ବୋଲିକରି। ତ କାମ୍‌ବାଲି ରଖବାର୍ କଥା ବହୁତ୍ ଦୂରର୍ କଥା ଏ। ଆମର୍ ଇନ ନାଇଁ କେଁ କିଏ ଗୁଟେ କାଣା କରିଦିଅ ବଏଲେ ନାଇଁ କରିଦିଅନ୍ ନା, ଆରୁ କାମ୍‌ବାଲି ରଖିଦେବ କେଁ। ଇଟା ମୁଇଁ କହେଲି ଦେବ୍‌କେ ଯେ ମେଟ୍ ଟିକେ ଲିପି ଲାଗବ ବୋଲିକରି କହେନି ଯେ କିନି ମୁଇଁ କାହାକେ ଗୁଟେ ଭୁତିଆରି ଲଗେଇଦେମି ଆର୍ ମୋର୍ ଭୁତି ଯିମି ବଏଲେ। କାହିଁ ସେ ଭୁତିଆରି, କାହିଁ ଇଟା ମୁଇଁ ସେ ଭୁତିଆରି ଯେନ୍‌କି ଫ୍ରିରେ ବିନା ଦରମାରେ କାମ୍ କରସିନି। ଯେନ୍ ଘର୍କେ ଆସ୍ନି, ଯେନ୍ ଘର୍କେ ମୁଇଁ ସଜଉଛେଁ, ସେ ଘର୍ରେ ମାନେ ସେ ଲୋକକେ ଟିକେ କଦର୍ ନାଇଁ, ଯେନ୍ଟାକି ମୋର୍ ମେହେନ୍ଦି ଏତ୍କି କର୍ସି ଗାଁ, ମୁଇଁ ଟିକେ କରି ଲାଗ୍ସି, ବିଲକୁଲ୍ ନାଇଁ। ଲେକିନ୍ ନିଜର୍ ମୁଡ଼ର୍ କେଚରା ଏ, ନିଜେ ହିଁ ଝାଡ଼ବ କହ, ଯେନ୍ଟାକି ଲୋକର୍ ନଜର୍ ଟିକେ ଭଲ୍ ଦିସ୍ବା। ନିଜର୍ ଲାଗି କିଛି ନାଇଁ, ନିଜର୍ ଲାଗି କିଛି ନାଇଁ, ଲୋକର୍ ଲାଗି ସବୁ କିଛି ଏ। ଯେନ୍ଟାକି ଲୋକ୍ ଦେଖିଲେ ଟିକେ ଭଲ୍ ଦିଶୁଥିବା, ଲୋକ୍ ଗୁଟେ ଘର୍କେ ଆସ୍ଲେ ସବୁ ଜିନିଷ୍ ନାଇଁ ଦିଶୁଥିବା, ସବୁ ଟିକେ ଭଲ୍ ଭଲ୍ ଦିଶୁଥିବା, ଇ ସବୁ ଜିନିଷ୍ ନାଇକେଁ ଭାବିକରି ଏଖା ଯେନ୍ଟାକି ସବୁ କିଛି ଭଲ୍, ମାନେ ଗୁଟେ ସେଟିଂ ହିସାବରେ ରହୁଥିବା। ତ ଏନ୍ତା ପ୍ରକାରେ ଗୁଟେ ଭାବସିଁ ମୁଇଁ, ତା ଛଡ଼ା କିଛି ନାଇଁସେ। ନାଇଁ ହେଲେ ଦେଖ, ମତେ ହେଇ କପଡ଼ା ଲତା, ହେଇ ଘର୍ ଦୁଆର୍, ହେଇ ସାଙ୍ଗେ ପଡ଼ିଥିଲେ ବି ମତେ କାଁ ଉଜର୍ ଲାଗତା କେଁ? ଲେକିନ୍ ଯେତେବେଲେ କହେସନ୍ କି ନି, ତତେ ଆଏଜ୍ ଏତେ ଜରୁରୀ ଥିଲା ଇ କାମ୍ କରବାଟା ବୋଲିକରି, ଲେକିନ୍ ଇଟା ନାଇଁ ଜାନନ୍ ଯେ ନାଇକେଁ ଆଏଜ୍ ନାଇଁ କଲେ କାଲ୍କେ କରବାକେ ପଡ଼ବା, କାଲ୍କେ ନାଇଁ କଲେ ପରଦିନ୍କେ କରବାକେ ପଡ଼ବା। ଲେକିନ୍ ଇଟା ନାଇଁ ଜାନନ୍। କାଁ କରବ କହ? କିଛି ବୁଝବାର୍ ସୁଝବାର୍ ଲୋକ୍ ହେଲେ ତ କାଁ କରିପାରବ? ତାପରେ ଏନ ଏତେ ବଡ଼୍ ବଡ଼୍ ଚେଲି କଣା ମାନେ ଅଛେ ଯେ କିନି କହନି। ତା ସେନ ଇଟ୍ ସାଙ୍ଗେ ସାଙ୍ଗେ କିନି ମ୍ୟାଟ୍ ବି ଭରବାର୍ ପଡ଼ଲା। ମ୍ୟାଟ୍ ବି କେତେ କେତେ ଗୁରା ଭରଲି, ଇଟ୍ ବି ଆନି ଆନି କରି ଭରଲି, ଦୁଇଟା ତିନିଟା ଲେଖା ଗୁଟେ ଗୁଟେ କଣାରେ ଭରବାର୍ ପଡ଼ଲା ମତେ। ନାଇଁ ହେଲେ କିନି ସାପ୍ ଗମ୍ ମାନେ ଥିସି କିନି, ହେଥିର୍ଲାଗି ମତେ ଡର୍ ଲାଗ୍ସି ବହୁତ୍ ଟିକେ ଯେ ସାପ୍ ଗମ୍ ବାହାରି ଯିବା କେଁ ବୋଲିକରି। ଫେର୍ ମୂଷା ମାନେ ବି ବାହାରିସି ଜାନିଛ, ମତେ ହେଟା ବି ଡର୍ ଲାଗ୍ସି। ତାର୍ ପରେ ହେନ ହେ ସାଇଡ଼୍ରେ ଗୁଟେ କଣା ଥିଲା କିନି, ସେନ ମୂଷା ଗୁଡ଼ା କରିଥିଲା ଜାନିଛ ତ। ତାପରେ ଇନ ଫେର୍ ଲାଇନ୍ ତାର୍ ଗୁଟେ ଅଛେ, ସେଟାକେ ଫେର୍ ଦେଖିକରି ମତେ ଲିପବାକେ ପଡୁଛେ, କାରଣ ଲାଇଟ୍କେ ଯଦି ଏଛେନ୍ ମୁଇଁ ଅଫ୍ କରିଦେମି ନାଇଁ, ପୁରା ଅନ୍ଧାର୍ ଦିସ୍ବା, କିଛି ଦିଶେ ନାଇଁ ନା ମତେ, ତ ଲିପମି କେନ୍ ବାଟୁ? ହେଥିର୍ ଲାଗି ବୋଲିକରି ଇଟା ସବୁକେ କେତେ କାମ୍ ହଉଛେ ମତେ ଜାନିଛ। ତ ଛାଡ଼ନ୍, ଆରୁ ଇଟା ଉପର୍କେ ଲିପି ଦେଲି ନା, ଏବେ ତଲ୍ ଲିପମି। ତ ଯାଏସି ମ୍ୟାଟ୍ ଟିକେ ଫେର୍ ଫୁଲାମି, ମ୍ୟାଟ୍ ସରିଗଲା, ନାଇଁ ପୁରଲା ମତେ ମ୍ୟାଟ୍ କିନି, ତ ମ୍ୟାଟ୍ ସରିଗଲା। ତ ତାର୍ ପରେ ଇଟା ମୁଇଁ ଆସ୍ନି ବାହାରକେ ଯେ ଅଂଶିକା ଫେର୍ ମାରମି ବୋଲୁଥିଲା, ତ ତାହାକେ ମୁଇଁ କହେଲି, ତୁଇ ଘୁଚ୍ ରେ ମାରେ, ମୁଇଁ କରି ପକାସି ନା, ତୋର୍ କଲା ଦିନେ କରବୁ ଫେନେ। ଆରୁ ମୁଇଁ ତାପରେ କୋଏଡ଼ରେ କୁଡ଼ି କୁଡ଼ି କରି ଏବେକା ଇଟାକେ ଫେର୍ ଫୁଲେଇ ଦେମି ଆରୁ ଯିମି। ଏନ୍ତା ମାନେ ଫୁଲେଇ ଫୁଲା ଦେଇଥିମି ପଛେ ଫେର୍ ଆରୁ ଟିକେ ବାକି ମ୍ୟାଟ୍ ଅଛେ, ଯେନ୍ଟାକି ମୁଇଁ ଲିପି ଦେମି। ଆର୍ ଇ ଫୁଲାଲାଟା ମନକେ ନେଇକରି ଫେର୍ ଥରେ ଲିପମି ବୋଲେ ତ ଯେନ୍ ଉପର୍ ଅଛେ ନାଇକେଁ, ସେଟାକେ ମ୍ୟାଟ୍ ଟିକେ ଚଟେଇ ଦେଇଛେଁ, ସେଟା ଶୁଖ୍ଲା ପରେ ସେଟା ଆର୍ ଥରେ ଲିପମି, ଆର୍ ସେଟା ଫେର୍ ଶୁଖି ସାରଲା ପରେ ଆର୍ ଥରେ ଲିପମି, ମାନେ ତିନ୍ ବୁଲ୍ ଲିପଲା ପରେ ଯାଇକରି ସେଟା କଲର୍ ଦେଇ ହେବା, ନାଇଁ ହେଲେ ଫାଟ୍ ଫାଟ୍ ଦେବା ବୋଲେ ତ। କାରଣ ଇଟ୍ ବି ଶୁଖା ଏ, ତାପରେ ମ୍ୟାଟ୍ ବି ଶୁଖା ଏ, ସେନ ଫେର୍ ପାଏନ୍ ଝିଟିଥିଲେ ହେଇଥିତା ଯେ ପାଏନ୍ ଝିଟ୍ବ ବୋଲେ ଆମର୍ ଘର୍ ପଚ୍ ପଚି ଯିବା, ହେଥିର୍ ଲାଗି ଫେର୍ ଘର୍ ମୁଇଁ ପାଏନ୍ ନାଇଁ ଝିଟ୍ଲି। ତ ହେଥିର୍ ଲାଗି ପହେଲା ମ୍ୟାଟ୍ରେ ଚଟେଇ ଦେଇଛେଁ, ସେଟା ଫେର୍ ଆର୍ ଘାଏ ଲିପମି, ଫେର୍ ଆର୍ ଘାଏ ଲିପଲା ପରେ ଯାଇକରି ଭଲ୍ ହେବା, ନାଇଁ ହେଲେ ନାଇଁ ଭଲ୍ ହୁଏ, ପାଏନ୍ ନାଇଁ ଝିଟିକିନି ହେଥିର୍ ଲାଗି। ଶୁଖା ଜିନିଷ୍ରେ ଯଦି ଓଲ୍ ମ୍ୟାଟ୍କେ ଲିପବ ବେଲେ ତ ଚକଡ଼ା ଚକଡ଼ା ହିଟବା ଏକା କହ, ସବୁ ହେନ୍ତା ହେସି। ଯଦି ଶୁଖାଟାରେ ଓଲ୍ଟା ଯଦି ଦେଇଦେବ ମ୍ୟାଟ୍ ମୁଟା ବେଲେ ନାଇଁ କେନେ ହିଟସି କେଁ ତ ହେନ୍ତା। ଆରୁ ତାପରେ ଇଟା ଅଂଶିକା ଫେର୍ ମାଡ଼ୁଥିଲା। ଆର୍ ମୁଇଁ ବି ଇଟା ମାଡ଼ି ପକଉଥିଲି, ଆରୁ ମାନେ ଟିକେ ଫୁଲେଇ ଦେଇଥିମି ବେଲେ ଫେର୍ ପଛେ ଇ ହେବା କିନି। ତ ମୋର୍ ଟୁକେଲ୍ ବି ଦେଖୁଛେ, ମୋର୍ କେତେ ହେଲ୍ପ କରସି, ସବୁବେଲେ ମୋର୍ ପାଖେ ପାଖେ ଥିସି, କାହିଁ ବି ନାଇଁ ଯାଏ ଜାନିଛ। ତ ଇନ ତାପରେ ଫୁଲେଇ ଫୁଲା ଦେଲି, ଆର୍ ମୁଇଁ ଯାଏସିଁ ଘରକେ ବେଟି ନେସି, ଅଂଶିକା ମାଡ଼ୁଛେ ବେଲେ ମାଡ଼ୁଥାଉ ପଛେ, ଗୋଡ଼ ହାତ ଧୁଇ ପକାବୁ ବେଲି। ତାପରେ ଆସ୍ଲି ଆର୍ ଇଟାକେ ଲିପି ପକଉଛେଁ। ତ ଦେଖି ପାରୁଥିବ ବାଟ୍ ଦୁଆରର ସେ ଏଟା ବି ଟିକେ ଟିକେ ଫାଟ୍ ଦେଲାଟା ମନକେ ବି ଲିପି ଦଉଛେଁ। ଯେନ୍ ଯେନ୍ଟା ଫାଟ୍ ଦେଇଛେ କିନି ସେଟା ମନକେ ଲିପି ଦଉଛେଁ, ତ ସେଟା ଡବଲ୍ ଲିପବାର୍ ନାଇଁ ପଡ଼େ ନା। ଯେନ୍ ଯେନ୍ଟା ଆଜିର୍ଟା ଲିପିଛେଁ ନିକେ ସେଟାକେ ଟିକେ ଡବଲ୍ ଲିପବାର୍ ପଡ଼ବା ମତେ, ଆର୍ ଟିକେ ମେହନତ୍ କରବାର୍ ପଡ଼ବା ଆରୁ। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ଷ୍ଟିକର୍ ଆନିକରି ଚପକେଇ ଦେଲେ ବି ହେବା। ଜଣେ କହୁ ବି ଥିଲେ ଯେ ଦିଦି, ଆମର୍ ବି ମ୍ୟାଟ୍ ଘରେ ଆର୍ ମୁଇଁ ଚିପକେଇଛେଁ ଯେ କିଛି ନାଇଁ ହେବାର୍ ବୋଲିକରି, ତ ଷ୍ଟିକର୍ ମଙ୍ଗାମି। ସବୁ ବାଟେ ତ ନାଇଁ ଲଗା ହେ ବଲ ତ, ମୂଷା ମାନେ ଅଛେ ତ କାଟି କୁଟା ପକାବା। ବସ୍ ଖାଲି ଗୁଟେ ଯେନ୍ ଆମର୍ ଯେନ୍ ସାଇଡ଼୍ରେ ଯେନ୍ ନାଇଁ ଅଛେ କେଁ, ପଟା ଥିଲା ଯେନ୍ ନାଇଁ କେଁ, ହେଇ ସାଇଡ଼୍ରେ ଗୁଟେ ୱାଲପେପର୍ ଖାଲି ଲଗେଇଦେମି, ଯେନ୍ଟାକି ଭଲ୍ ଦିସ୍ବା ଆରୁ। ତ ଇଟା ସବୁ ସାର୍ସେ ମୁଇଁ ଲିପି ଆର୍ କଥା ହଉଛେଁ। ହେ ଫ୍ରେଣ୍ଡସ୍, ତ ଦେଖିପାରୁଥିବ ମୁଇଁ ମ୍ୟାଟ୍ ଲିପୁଛେଁ। ତ ଏବେ ଟିକେ ଜଷ୍ଟ ଟିକେ ରେଷ୍ଟ ନେଇକରି ଫେର୍ ଷ୍ଟାର୍ଟ ହେବା ଆମର୍ ମ୍ୟାଟ୍ ଲିପା ଲୁପି। ତ ଯଦି କିନି ସତ୍ ଯିଏ ବି କହିଛେ ସତ୍ ହିଁ କହିଛେ ଯେ ପହେଲା କିନି ଘର୍ ବନାବ, ପରେ ଯାଇକି ସାମାନ ଘିନବ ବୋଲିକରି। ଦେଖୁଛ, ଆମର୍ ଘରେ ସାମାନ ଅଛେ ବୋଲିକରି ମୋର୍ ମ୍ୟାଟ୍ ଲିପବାର୍ କେତେ ଅସୁବିଧା ହଉଛେ। ମୁଇଁ ଖେଟି ନାଇଁ ପାରୁଛେ, କେତେବେଲେ ତ କେତେବେଲେ ଲିପି ନାଇଁ ପାରୁଛେ, କେତେବେଲେ ଇଆଡ଼େ ହେଲେ କେତେବେଲେ ହିଆଡ଼େ ହଉଛେ। ତ ଏତ୍କି ସଂଘର୍ଷ ପରେ ବି ମୋର୍ କାମ୍ ଚାଲୁ ରହିଛେ। ଆର୍ ମୋର୍ ହାଲତ ତ ଦେଖିକରି ଜାନି ପାରୁଥିବ ଯେ ମୁଇଁ କେନ୍ତା ଦିଶଲି ନା, ଆରୁ କାଣା କହେମି। ତ ଚାଲିଛେ ସଂଘର୍ଷ, ଲେକିନ୍ ଯିଏ ବି କହିଛେ ସତ୍ କହିଛେ, ପହେଲା ଘର୍ ବନ, ପରେ ଯାଇକରି ସାମାନ ଘିନ। ଆଗୁ ଆଗୁ ସାମାନ ଘିନିକରି ଘରେ ଗଦେଇ କରି ପଛେ ଘରକେ ଇ ହାଲତ, ଇ ଲିପା ପୁଛା କରବ, କିଛି ନାଇଁ ପୁଷାଏ। ଘୁଚାହ, ସାର, ଇଟା କର, ହେଟା କର, ସେଟା କର, ଦୁନିଆ ଭରର ଝଞ୍ଝଟ କର। ଗୁପଚୁପ୍ ଟିକେ ଖାଇମି ବୋଲି କେତେ ଦିନୁ ମନ୍ କହିଛେ, ଲେକିନ୍ ଆଜ୍ ତକ୍ ମୁଇଁ ଖାଇ ନି ପାରୁଛେ ଇ ସବୁ କାମ୍ ଚକ୍କରରେ। ଆପଣମାନେ ବୋର୍ ହେଇଥିବେ ନାନି, ଖାଲି ମ୍ୟାଟ୍ ଲିପି, ମ୍ୟାଟ୍ ଲିପି, ମ୍ୟାଟ୍ ଲିପି ଦେଖଉଛେ ବୋଲିକରି। फूटी किस्मत है मेरी। ଇଟା ହେ କରବାର୍ ପଡୁଛି, କାଁ କରବ? ତ ସେୟାର ତ କରୁଛି। ଚାଲିଥ ଗାଡ଼ି, ଯଦି ଭଲ୍ ନାଇଁ ଲାଗଲେ ସ୍କିପ୍ କରିଦିଅ, ବନ୍ଦ କରିଦିଅ, ମୋବାଇଲ୍ ରଖିଦିଅ। ଟିକଟକ୍ ଚଲେଇ କରି ଦେଖ, ସେୟାର ଚାଟ୍ ଚଲେଇ କରି ଦେଖ, ମୌଜ ଚଲେଇ କରି ଦେଖ, ଇନଷ୍ଟାଗ୍ରାମ ଚଲେଇ କରି ଦେଖ, ୟୁଟ୍ୟୁବ୍ ସର୍ଟସ୍ ଚଲେଇ କରି ଦେଖ, ଲେକିନ୍ ଇ ଭିଡ଼ିଓ ନାଇଁ ଦେଖ। ତ ଚାଲନ୍ କାମ୍ କର୍ମା। ପଙ୍ଖା ଚାଲିକରି ବି ଝାଲ ବୋହି ଯାଉଛି। ପାଖେ କିନି ଲାଇନ୍ ତାର୍ ଅଛି, ଯଦି ଲାଗଲା, ଏକରେ ଓଲ୍ ହେଇଛେ, ଦେଖିକରି କରୁଛେ ବୋଲେ ତ ହେନ୍ତା ନାଇଁ ସେ। ସର୍ଟକଟ୍ ହେବାର ଚାନ୍ସ ଅଛି ବୋଲେ ଦେଖିକରି କରୁଛେ। ଲେକିନ୍ ଖରାପ ଇଟା ଲାଗ୍ସି ଯେ କିନି, ଯାହାର ଘରକେ ଏତ୍କି ସଜଉଛେ, ସେ ଲୋକ୍ ହିଁ କଦର୍ ନାଇଁ କରବାର୍। ଦେଖୁଛ, ଇ ଯେନ୍ ବୁଲି ଯାଇଛନ୍, ତାସ୍ ଖେଲି ଯାଇଛନ୍, ମୋର୍ ହେଲ୍ପ ଟିକେ କରିଦେଲେ ନାଇଁ ହେତା? मेरी घर, ମୋର୍ ଘର୍, ମୋର୍ ଦ୍ୱାର୍, ମୁଇଁ ହିଁ ସଜାମି, ସେ ଲୋକର୍ କାଏଁ ଯାଉଛେ? ସେମାନେ ତ ଖାଲି ଘରେ ଥିବାର୍ ଲୋକ୍। ହେ ଫ୍ରେଣ୍ଡସ୍, ତ ସରିଗଲା ମୋର୍ କାମ୍ କବାର୍। ଆର୍ ଆପଣମାନେ ବୋର୍ ହେଇଯିବେ ବୋଲିକରି ଆପଣମାନଙ୍କ ସାଙ୍ଗେ ମୁଇଁ ଗୀତ ଟିକେ ସେୟାର କରିଦେଲି। କପିରାଇଟ୍ ଆସିଲେ ଆସୁ ପଛେ, ବାକି ସେଟା ଅଲଗ୍ କଥା ଏ, ଆପଣମାନେ ବୋର୍ ନାଇଁ ହେବେ ବୋଲିକରି। ତ କିନି ମୁଇଁ କିନି ଯେତେବେଲେ ଲିପୁଥିନି ସେତେବେଲେ କିନି ଚୌକି ଭାଙ୍ଗିଗଲା, ମାନେ କଚ୍ କାଚ୍ କଲା ବଲେ ତ ମୋର୍ ଓଜନ୍ କେ, ମାନେ ସେ ତଲକେ ଉପରକେ ତଲକେ ଉପରକେ ହେଇକରି ଲିପୁଥିଲି କିନି, ତ ହେଥିର୍ ଲାଗି ତ କଚ୍ କାଚ୍ କଲା ଯେ କିନି ମୁଇଁ ତଲକେ ଉତରି ଦେଲି ଆରୁ ଚୌକିରେ ଆର୍ ନାଇଁ ବୁଗଲି ନା। ତ ମୋର୍ ଓଜନ୍ କେ ସେ ଚୌକି ବି ଠିକ୍ ନାଇଁ ପାରୁଛେ ଭାବ। ତ ଭଲକା ସେ ନାଇଁ, ଗୋଡ଼୍ ଗୁଟେ ନାଇଁ ଭାଙ୍ଗିଗଲା, ପହେଲା କଚ୍ କଚ୍ କଲା, ନାଇଁ ହେଲେ ଫେର୍ ପଡ଼ିଥିତି ବେଲେ ଫେର୍ କେନ୍ ଆଡ଼େ ପଡ଼ିଥିତି କେଜାନି। ଯଦି ପଲଙ୍କରେ ପଡ଼ିଥିତି ବେଲେ ଗ୍ୟାରେଣ୍ଟି ଖଣିଆ ହେବାର ସମ୍ଭାବନା ଅଛି, କାରଣ ପଲଙ୍କରେ ଯେନ୍ ଧାର୍ ଧାର୍ ଟାଇପ୍‌ର ଅଛି କିନି, ତ ହେତି ଯଦି ବାଜଲା ବେଲେ ହେତେବେଲେ ଖଣିଆ ହେବାଟା ସୁନିଶ୍ଚିତ ଏ। ତାପରେ ଯେନ୍ ମ୍ୟାଟ୍ ମାନେ ପଡ଼ିଥିଲା, ସେ ମ୍ୟାଟ୍ ମାନକେ ସବୁ ସଫା କରିଦେମି। ଆରୁ ଇ ଯେନ୍ କବାର୍ ନାଇଁ କେଁ, ହେତେ ନାଇଁ ଚିଆଁଲା ମତେ, ଲେକିନ୍ ଯେନ୍ ତଲ୍‌କେ ଘାଏ, ଉପର୍‌କେ ଘାଏ, ତଲ୍‌କେ ଘାଏ, ଉପର୍‌କେ ଘାଏ, ମତେ ପୁରା ଏକ୍ସରସାଇଜ୍ କଲା ବାଗିର୍ ଲାଗିଗଲା। ଆରୁ ଯେନ୍ ମୋର୍ ଗୋଡ଼୍ ଦୁଖୁଛେ, ସେଟା ଅଲଗ୍ କଥା ଏ। ତ ମୁଇଁ ଆଏଜ୍ ଜାନିଛ, ହ୍ୱାଇଟ୍ କଲର୍‌ଟା ଯେନ୍ ଲେହେଙ୍ଗା ପିନ୍ଧିଛେଁ, ସେଥି ନା ତ ଆଏଜ୍ ପୁରା ଲାଲ୍ ମ୍ୟାଟ୍ ପୁରା ଜର୍‌ଜରି ଯିବା ନା, ଆର୍ ସେଟା ଯାଏ ବି ନାଇଁ, ମତେ ଯାହା ଲାଗୁଛେ। ଆର୍ ମୁଇଁ ତ ଝାଲ୍‌ରେ ପୁରା ଭିଜି ଗଲି ନା। ଆର୍ ଗୀତ ଶୁନିକରି ଆପଣମାନଙ୍କୁ କେନ୍ତା ଲାଗଲା, ଭଲ୍ ଲାଗଲା କେଁ? ଆପଣମାନେ ବେଶୀ ବୋର୍ ନାଇଁ ହେଇଥିବେ ନି? ଯଦି ମୁଇଁ ଭଏସ୍ ଓଭର୍ ଫାଷ୍ଟରୁ ଲାଷ୍ଟ ତକ୍ ଦେଇଦେମି ନାଇଁ କେଁ, ଆପଣମାନେ ପୁରା ବୋର୍ ହେଇଯିବେ। ଲେକିନ୍ ମତେ ଏଛେନ୍ କିନି ପସ୍ତେ ଲାଗୁଛେ ସତେ, ଜିନିଷ୍ ପତର୍ ଘିନିକରି ମତେ ବହୁତ୍ ପସ୍ତେ ଲାଗୁଛେ। ଇ ପଲଙ୍କ୍ ଘିନିକରି ତ ମତେ ବହୁତ୍ ବହୁତ୍ ପସ୍ତେ ଲାଗୁଛେ। ସେ ପଲଙ୍କରେ ନାଇଁ ପଛେ ଶୁଇତି, ଭୁଇଁତି ପଛେ ଶୁଇତି, ଲେକିନ୍ ମତେ ପଲଙ୍କ୍ ଘିନିକରି ବହୁତ୍ ପସ୍ତେ ଲାଗୁଛେ ଆଜିକା ଡେଟ୍‌ରେ। କାଏଁଥି ଲାଗି ଜାନିଛ? କାରଣ ଯେନ୍ କୁଲର୍ ଅଛେ, ସେଟାକେ ମୁଇଁ ଖଣେ ଖସରେଇ ନାଇଁ ପାରୁଛେ। ତାର୍ ପରେ ଗଲା ଯେ ଜିନିଷ୍ ଗୁଟେ ବାହାରକେ ବାହାର୍ କରବାର୍ ଲାଗି ହେଲେ କେତେ ଅସୁବିଧା ହଉଛେ, ନିଜେ ଘରକେ ପୁଛି ନାଇଁ ପାରୁଛେ, ମାନେ କେତନି କେତେ ଅସୁବିଧା ନାଇଁ କହନା। ପଲଙ୍କ୍ ଗୁଟେ ତ ଗୁଟେ କ୍ୱାର୍ଟରକେ ଗିଲି ଦେଇଛେ, ଜାନିଛ। ତ ସେଟା ଥିଲା କଥା, ଯେତେବେଲେ ଘର୍ ବନାମୁ ସେତେବେଲେ ବଡ଼୍ କରି କ୍ୱାର୍ଟର ଗୁଟେ ବନାମୁ, ଲେକିନ୍ ସେ ଘର୍ କେବକେ ବନାମୁ ଯେ କିଏ ଜାନି। ସପନ୍ ଏ ବଲ ତ ମତେ ନାଇଁ ଲାଗବାର୍, କାରଣ ଯେନ୍ ପରିସ୍ଥିତି ଆମର୍ ଖରାପ୍ ଏ, ମୁଇଁ କହେବାର୍ ଲାଗି ହିଁ ନାଇଁ ଚାହେଁ। ବାରମ୍ବାର ଯଦି କହେମି ବେଲେ ଫେର୍ କହେବେ ଯେ ତାର୍ ହଜବେଣ୍ଡ ଖାଲି ଇନସଲ୍ଟ କରୁଥିସି, ତାର୍ ହଜବେଣ୍ଡକେ ଖାଲି କହୁଥିସି ବୋଲିକରି କହେବେ। ତ ଗୁଟେ କଥା କହେବି କେଁ, ପଏସା କମାଲେ ନାଇଁ ହୁଏ, ସେ ପଏସାକେ ଦେଖାବାର୍ ବି ଜରୁରୀ ଥିସି। ଯେ ସବୁବେଲେ ଖାଲି ଆମେ ପଏସାକେ କମେଇ କରି ଅଁଟେ ଖୁଚୁଥିମୁ ବେଲେ ଲାଭ୍ ନାଇଁ ଦିଏ। ସବୁଦିନ୍‌କେ ନୁନ୍ ଭାତ୍ ଖେଇ ଖେଇ କରି ସେ ପଏସାକେ ରଖିଥିମୁ ବେଲେ କିଛି ଲାଭ୍ ନାଇଁ ଦିଏ। ସେ ପଏସା ଯେନ୍ ଆମେ କମଉଛୁଁ ନାଇଁ କେଁ, ସେ ପଏସାକେ କେନ୍ତି ଖର୍ଚ୍ଚା କରୁଛୁଁ, କେନ୍ ଜିନିଷ୍‌ରେ ଲଗଉଛୁଁ, ସେ ଜିନିଷ୍ ଦେଖ, ଆମର୍ ପାଖେ ପଏସା ସବୁଦିନ ଆସୁଥିବା ଯାଉଥିବା, ଲେକିନ୍ ଗୁଟେ ଜିନିଷ୍ ଘିନି କରି ରଖିଥିମୁ କି ଗୁଟେ ଜିନିଷ୍ ବନେଇ କରି ରଖିଥିମୁ ନାଇଁ କେଁ, ସେଟା ସବୁଦିନ୍‌କେ ଥିସି। ତ ଯଦି ଆମେ ଚାହେମୁ ବେଲେ ଘର୍ ଟିକେ ଟିକେ କି ଜମି ଟିକେ କିଛି ଟିକେ ଯଦି ଘିନି କରି ରଖିଥିମୁ, ସେଟା ସବୁଦିନ୍‌କେ ଥିବା। ଲେକିନ୍ କମେଇ କରି ସବୁକେ ଗଡ଼ରେଜ୍ ଭିତରେ ଭରି କରି ରଖିଥିଲେ ତ ନାଇଁ ଦିଶେ ନା ସେଟା। ଆମେ ମେଟ୍ ଘରେ ରହୁଥିମୁ, ସବୁଦିନ ଥୋଡ଼ି ରହୁଥିମୁ କହନୁ। ତ ହେନ୍ତା କଥା ଏ। ତ ତାପରେ କିନି, ଇନ ଯେନ୍ ମେଟ୍ ମାନେ ମାଡ଼ି ମୁଡ଼ା କରି ନେଇଥିଲି କିନି, ସବୁକେ ଫେର୍ ରଫା ଆନିଗଲି ଇଟା, ଆରୁ କୁପେଇ ଦଉଛେଁ। କୁପେଇ କରି ଫେର୍ ମେଟ୍ ଟିକେ ଫୁଲେଇ ଦେମି ଆର୍ ସବୁକେ ଧୁଇ ପକାମି। ହଁ, ସବୁଦିନ୍‌କେ ଗରିବ୍ ବାଗି ଜିଉଁଥିବ ଆରୁ ମଲା ଦିନ୍‌କେ ମହାଜନ୍ ହେଇକରି ମରବ ଯେ କେଁ ଲାଭ୍ ଦେବା କହ? ଏଛନ୍ ବେଲ୍‌କେ ଯେନ୍ଟା ଅଛେ ସେ ଜିନିଷ୍‌କେ ଏନ୍ଜୟ କରି ପକାବାର୍ କଥା। ଯେନ୍ଟା ଅଛେ ସେଟାକେ, ଯେନ୍ ଜିନିଷ୍ ଆମର୍ ହାତେ ହେଇପାରୁଛେ, ଯେନ୍ଟା ଆମେ କରିପାରମୁ, କେଁ ଯେ ସେ ଜିନିଷ୍‌କେ ଆମେ ନାଇଁ କର୍ମୁ କହ, ଆର୍ ସେ ଜିନିଷ୍‌କେ ରଖିଥିମୁ? ଇଛେନ୍ ଯଦି ଆମେ ହେତା ବେଲେ ଘର୍ ଟିକେ ବନେଇ ପକାତୁଁ କି ଏନ୍ତା ସବୁ କିଛି ଟିକେ ସେଟ୍ କରି ପକାତୁଁ। ହେନ୍ତା ତ ଇଥି ଜିଉଁଛୁଁ, ହେନ୍ତା ତ ଇଥି ଜିଉଁଛୁଁ, ଫେର୍ ବି ଆମେ କାଏଁ ଯେ ସେ ଜିନିଷ୍‌ଟାକେ କର୍ମୁ, ଏନ୍ତା ଗୁଟେ ସୋଚ୍ ରଖ୍ସନ୍ ଦେବ୍। ତ ଯେନ୍ତା କି ଇଟା ନାଇଁ ଭାବନ୍, ଦେଖ, ଆମେ ଯଦି ଧର ସବୁଦିନ୍ ଦାଏଲ୍ ଭାତ୍ ଖାଉଛୁଁ, ହେଁ, ତ କାଁ କାଁ ଯେ ମାଂସ ଭାତ୍ ଦିନେ ଛେନେ ମାଂସ ଭାତ୍ କାଏଁ ଯେ ଖାଉଛୁଁ? ମାଂସ ଭାତ୍ ବି ତ ନାଇଁ ଖାଇବାର୍ କଥା। ଦାଏଲ୍ ଭାତ୍‌ରେ ତ ଆମେ ଯଦି ବଞ୍ଚି ଯାଉଛୁଁ, ତ ମାଂସ କାଏଁ ଯେ ଆମେ ଆନିକରି ଖାଉଛୁଁ? ହେ କି ନି? ତ ହେନ୍ତା ବାଗି କଥା ଏ। ତ ହେଥିର୍ ଲାଗି ବୋଲିକରି ଏଖା ଆମେ କିଛି ବି ନାଇଁ କରବାର୍ ତାଲି ଆରୁ। ତ ଛାଡ଼ନ୍ ସେ ସବୁ କଥା, କିସ୍ମତରେ ଯାହା ଅଛେ ସେଟା ମିଲିଛେ, ଆର୍ ସେଟାକେ ଏକ୍ସେପ୍ଟ କରବାକେ ହିଁ ପଡୁଛେ ମତେ। ତା ଛଡ଼ା କିଛି ଚାରା ବି ନାଇଁ ନା। କେତେ ପସ୍ତେ କରି ଲାଭ୍ ଏ କହ? କେନ ହିଁ ଲାଭ୍ ନାଇଁ ଏ, ପସ୍ତେ କରି କିଛି ଲାଭ୍ ନାଇଁ ଏ। ଲେକିନ୍ ଆମେ ଚାହେତୁ ବେଲେ କିନି ଯେନ୍ ପଇସା ଅଛି ଆମର୍ ପାଖେ, ସେଟାକେ ଆମେ ଘର୍ ସାରାକେ ଆମେ ସିରମେଟ୍ ବି କରିଦେଇ ପାରତୁ। ଏଛନ୍ ରିସେଣ୍ଟର ଲାଗି ଆମେ ଭଲ୍ ଘର୍ ହେଇପାରତା, ଲେକିନ୍ କାଲ୍‌କେ ଭଲ୍ ବନାମୁ ବୋଲିକରି ଆଏଜ୍ ଆମର୍ ଖରାପ୍ କରି କରି ଆମେ ଚାଲୁଛୁଁ। ନାଇଁ ହେଲେ ଆମେ ଜଣେ କହୁ ବି ଥିଲେ, ସବୁ ଅନ୍ଦର୍ ବାହାର୍ ସବୁ ସିରମେଟ୍ କରିଦବ ଦିଦି ବୋଲୁଥିଲେ। ଆମେ ଚାହେଁଲେ କିନି, ମୁଇଁ ଚାହେଁଲେ କିଛି ନାଇଁ ହେଇପାରେ, ଦେବ୍ ବି ସେତି ଚାହବାର୍ ଜରୁରୀ ଅଛେ ଯେ ଘରକେ ସିରମେଟ୍ କରିଦଉଁ ଚାଲ, ଏନ୍ତା କିଛି କେବେ ନାଇଁ କହନ୍। ବରଂ ଦେଖ, ଆମେ କିନି ବରଂ 20-20 ହଜାରିଆ ଫୋନ୍ ଧରି ପାରମୁ, ଲେକିନ୍ 20,000 ଖର୍ଚ୍ଚା କରି କରି ସିରମେଟ୍ ଘରଟେ ନାଇଁ କରିପାରୁ, ଜାନିଛ? ସିରମେଟ୍ କଲେ ବେଶୀ ବେଶୀ କେତେ ଟଙ୍କା ଖର୍ଚ୍ଚା ହେତା? 20ରୁ 30,000 ଫେର୍ ଖର୍ଚ୍ଚା ହେତା। ଅନ୍ଦର୍ ଖାଲି ବାହାର୍ ବାହାର୍ ନାଇଁ ହେଲେ ଭିତର୍ ଭିତର୍ କେ ତ ଆମେ ସିରମେଟ୍ କରିଦେଇ ପାରତୁଁ, ଲେକିନ୍ ନାଇଁ କରନ୍। ଫୋକଟ୍ ପଇସା ଖର୍ଚ୍ଚା କାଏଁ ଯେ କର୍ମୁ, ଯଦି କାଲ୍‌କେ ଇ ଘର୍ ଛାଡ଼ବାର୍ ଅଛେ? ଏନ୍ତା ଗୁଟେ ସୋଚ୍ ରଖ୍ସନ୍ ଆରୁ। ତ ସେଟା ବି ମୁଇଁ ବି କହେସି, ଆମେ ଏନ୍ତା ଭାବିଛନ୍ କି ଏନ୍ତା କହେସନ୍ କି ଏନ୍ତା କାଣା କହେସନ୍, ମୁଇଁ ବି ଏନ୍ତା କହେସି, କାଏଁ ଯେ ଇଟାକେ ସିରମେଟ୍ କରିଯିମୁ ଆର୍ ପଇସା ଖର୍ଚ୍ଚା କର୍ମୁ ବୋଇଲେ ବହୁତ୍ ଲୋକ୍ କମେଣ୍ଟ ଯେତେବେଲେ କରସନ୍, ମୁଇଁ ବି କହେସି ଯେ, କାରଣ ସେମାନେ ହେନ୍ତା କହେସନ୍ ତ ମୁଇଁ ବି ସେଟା କହେସି। ଆର୍ ମୁଇଁ ହେଲେ କାଏଁ କହେମି, ମତେ ଦରକାର୍ ଅଛେ ମହଲ୍ ଘର୍, ଲେକିନ୍ ମୋର୍ ହଜବେଣ୍ଡ ନାଇଁ ବନେଇ ଦେବାର୍, ଏନ୍ତା ଥୋଡ଼ି କହେମି କେଁ କହନୁ? ତ ସେମାନେ ଯେନ୍ତା କହେବେ ତ ମୁଇଁ ବି ହେନ୍ତା କହେମି ଏଖା। ତ ତାପରେ କିନି ଇଟା ଆସ୍ଲି ଆର୍ ସବୁକେ ଏବେ ଧୁଆ ଧୁଇ କରସି। ପୁରା ସନ୍ଧ୍ୟା ହେଇଗଲା ଆର୍ ଇଟା 6 ବାଜିଗଲା ନା, ଜାନିଛ। ମାନେ 3 ବଜାରୁ ନନଷ୍ଟପ୍ କାମ୍ କରୁଛେଁ, 6 ବାଜିଗଲା ନା, ମାନେ ଫିର୍ 7 ବି ବାଜବା, ଏବେ 6:30 ବାଜଲା ନା ବଲ ତ, 7 ବଜେ ତକ୍ ବି କାମ୍ ସାରିଦେମି ସାୟଦ୍, ଏନ୍ତା ଲାଗୁଛେ। ସବୁ ଇଟା କରିଦେମି। ଇଟା 6:15 କି 6:20 ଏନ୍ତା ହେଇଥିଲା ନା, ଯେତେବେଲେ ମୁଇଁ ଇଟା ମାନେ ସବୁ ଧୁଉଥିଲି। ତ ଟିକେ ରେଷ୍ଟ ନାଇଁ ମିଲଲା ମତେ ଆଜି, ମାନେ ନନଷ୍ଟପ୍ ଇଟା ଚାଲିଛେ। ଏକ୍ଚୁଆଲି ଇଥିର୍ କିନି ପଏସା ମିଲଲେ ହେତେ ନାଇଁ ବାଧତା, ଲେକିନ୍ ପଏସା ନାଇଁ ମିଲଲେ ଯେନ୍ ଯାହାକେ ବି ବାଧସିନି। ତ ଆପଣମାନେ ଭିଡ଼ିଓ ଦେଖୁଛନ୍, ମୁଇଁ ହେଥିର୍ ଲାଗି ତ ଭିଡ଼ିଓ ଟିକେ ସେୟାର କରି ପକଉଛେଁ, କମ୍ ସେ କମ୍ ଇ ଭୂତିର୍ ପଏସା ସିଆଡ଼େ ହେଲେ ବାହାରୁ ବୋଲି କରି, ଜାନିଛ। ତ ବସ୍, ସେଟା ଥିଲା କଥା। ଆର୍ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଟିକେ ଟିକେ ସପୋର୍ଟ କରନ୍, ହେଲ୍ପ କରନ୍। କମ୍ ସେ କମ୍ ରିଭ୍ୟୁ ଫିଭ୍ୟୁ ଦୁଇ ଚାରିଟା ଆସ୍ତା ମାସ୍କ ବେଲେ ଗୋଟେ ପଏସା ମିଲତା। ମହା ବିଦ୍ୟା ରନ୍ ଯେନ୍ତା ଲାଗ୍ସି ହେଲା କାଜେ କିନି। ହେ ମହାପ୍ରଭୁ। ନାଇଁ କହେ, ନାଇଁ କହେ ବୋଲି ବହୁତ ସାରା କଥା କହିଦେସିନି। ସବକେ ଜିନ୍ଦଗିରେ ପଏସା ଦରକାର୍ ଥିସି ବୋ, ଖାଲି ହେନ୍ତା ନାଇଁସେ ଯେ ମାସ୍କ 10,000 ଟଙ୍କା ମୋର୍ ଆସିଗଲା ତ ସେନ ଖୁସ୍ ହେଇଯିମି, ହେନ୍ତା ନାଇଁସେ। ଆର୍ ବି ଅଧିକା କମାବାର୍ ଲାଗି ଗୁଟେ ଖ୍ୱାହିଶ୍ ରଖ୍ସି, ନିଜର୍ ଗୁଟେ କିଛି ଗୁଟେ କରିପାରତି, ନିଜେ ନିଜର୍ ଗୁଟେ ମାନେ ହିମ୍ମତ୍ କରିପାରତି, ହଁ, ମୁଇଁ ଇ ଜିନିଷ୍ଟା ମୁଇଁ କରିପାରମି ବାଗି ଏନ୍ତା ଗୁଟେ। ତ ହେନ୍ତା ଗୁଟେ ଭାବସିଁ, ଆର୍ ତା ଛଡ଼ା କିଛି ନାଇଁସେ। ନାଇଁହେଲେ ସଭେ କହେବ, ନାଇଁହେଲେ ପଏସା ହେ ମରି ଯାଉଛେ ବୋଲିକରି। ହେନ୍ତା କିଛି ନାଇଁସେ ବଲ ତ। ବାକି ନିଜେ ଯଦି ଦୁଇ ପଏସା କମାବ ବେଲେ କିନି, ନିଜର୍ ଗୁଟେ ସାହସ୍ ବଢ଼୍ସି, ଲୋକର୍ ସାମନାରେ କଥା କହେବାର୍, ନିଜର୍ ହିସାବରେ ଜିଇଁବାର୍, ବଞ୍ଚବାର୍, ଖାଏବାର୍, ନିଜେ ଗୁଟେ ଫିଲ୍ ଆଏସି ଯେ କିନି, ହଁ, ମୁଇଁ ଦୁଇ ପଏସା କମଉଛେଁ, ତ ମୋର୍ ପଏସାରେ ମୁଇଁ ଜିଇଁ ପାରମି କି ଖାଇ ପାରମି, ଏନ୍ତା ଗୁଟେ ଫିଲ୍ ଆଏସି। ତ ବସ୍, ସେଟା ଥିଲା କଥା। ଆରୁ ଏନ ସବୁକେ ଧୁଇ ପକଉଛେଁ ନା, ରଫା, ଗଇଁତି, କୁଏଡ଼ ସବୁ। ତ କାଲ୍କେ ଲିପମି ନା ଲିପମି କେନ୍ ଦେଖିଛେ, ଆର୍ ଯେନ୍ କାମ୍ କରିଛେଁ କାଲ୍କେ ତ ଉଠମି କି ନାଇଁ ଯିବି କେଜାନି, ଗ୍ୟାରେଣ୍ଟି ନାଇଁ ସେ। ମତେ ନା ଲାଗବାର୍ ଆର୍ ଉଠମି ବୋଲିକରି। ମୋର୍ ଜଙ୍ଘ ଦୁଇଟା ଅଣ୍ଟା ଯେନ୍ ବତରେ ଦୁଖୁଛେ ଯେ କହନି ନା। ତ ଏବେ ଫେର୍ ରନ୍ଧା ବଟା କରବାର୍ ଅଛି, ତ ଦେଖୁଛେଁ ରାନ୍ଧବି କି ନାଇଁ ଯେ। ଦେଖ ଦେ, ବେତେବେଲ୍ ହେଲା, ନାଇଁ ଆସବାର୍ ତାଲ୍। ତ ଆପଣମାନେ ନେକ୍ସଟ ଭିଡ଼ିଓ ଦେଖିବେ, ନେକ୍ସଟ ଭିଡ଼ିଓ ସବୁ ଜାନି ପାରବେ ଯେ ଦେବ୍ କାଣା କହେସନ୍ ଆର୍ କାଣା ନାଇଁ ଯେ। ନେକ୍ସଟ ଭିଡ଼ିଓ ଆପଣମାନେ ନିଶ୍ଚୟ ଦେଖିବେ। ସବୁ ଇଟା ଧୁଇ ଧୁଆ ପକାଲି, ଆରୁ ମୁଇଁ ବି ଗାଧେଇ ପକାମି। ମୁଇଁ ବି କେନ୍ ହାଲତ୍ ହେଇଗଲି ନା ଯେ ଦେଖ, ପୁରା ପତପତି ଗଲି ନା, ପେନ୍ ପୁନା ହେଇଗଲି ସବୁ ଆଡ଼ୁ। ତ ମୁଇଁ ବି ଗାଧେଇ ପକାମି ଆରୁ ଡ୍ରେସ୍ ଫ୍ରେସ୍ ଚେଞ୍ଜ କରି ପକାମି ସବୁ, ତାପରେ ଯାଇକରି ମତେ ଫ୍ରେଶ୍ ଲାଗ୍ବା। କାରଣ ଯେନ୍ ବତରେ ଭିତରେ ଗହଦିଛେ କିନି କହ ନେଇ, ପୁରା ମୁଡ଼ର୍ ବାଲ୍ ମାନେ ବି ଗହଦି ଯାଇଛେ। ଆରୁ ସଭେ ପଚରାସନ୍, ତମେ ବେଲ୍‌କେ କାଟି ଦଉଛ କେଁ ବୋଲିକରି। ତ ବେଲ୍‌କେ କାଟ୍ମି କାଣା, ସବୁ ମୋର୍ ଛିଡ଼ି ଛିଡ଼ି ଯାଉଛେ ଆର୍ ଝଡ଼ି ଝଡ଼ି ଯାଉଛେ। ତ ବସ୍, ସେଟା ଥିଲା କଥା। ଆରୁ ଇନ ତ ଏବେ ଧୁଇ ଧୁଆ ଦେଲି ଆର୍ ଘରକେ ଯାଏସି, ସେ ଜିନିଷ୍ ପତର୍ ମନକେ ଘାଏ ଦେଖି ଦୁଖା କରି ଆସ୍ମି। ଭିଡ଼ିଓଟା ମୁଇଁ କରସି ଏଣ୍ଡ। ଚଉକି ଫଇକି ଧୁଇ ଦେଲି, ଚଉକି ବି ମଇଲା ହେଇଥିଲା ତ ଧୁଇ ଦେସି ନା ବୋଲଛେଁ। କାଲ୍‌କେ ତ ଆର୍ ହେନ୍ତା ବି ଉପରଟା ଲିପବାର୍ ଅଛେ, ଲେକିନ୍ ଦେଖ୍ମି ଯଦି ହେବା ତ। ଫେର୍ ବି ଯେନ୍ ଦିନଟା ହେ ଦିନ ଟିକେ ଧୁଇ ଦେଇଥିଲେ ନିଜକେ ବି ଟିକେ ସଫା ସଫା ଫିଲ୍ ହଉଥିସି। କାଏଁ ଯେ ମଇଲା ରଖିଥିମି ଆର୍ କାଏଁ ଯେ ମଇଲା ମଇଲା ଦିଶୁଥିବା କହ, କିଏ ଗୁଟେ ଆସିଗଲେ ଫେର୍ କହେବେ ଚଉକି କେନ୍ତା ଅବସ୍ଥା କରି ପକେଇଛେ ବୋଲିକରି। ତ ଚଉକିକେ ବି ଧୁଇଦେଲି। ଆରୁ ଆପଣମାନେ ଟିକେ ଟିକେ ସେୟାର କରିଦେବେ, ଟିକେ ଟିକେ ସବସ୍କ୍ରାଇବ୍ କରିଦଉଥିବେ। ଏବେ ବସ୍ ଖାଲି 25,000 ସବସ୍କ୍ରାଇବର୍ ହେଇଛେ। ମାନେ ପହେଲା ବର୍ଷ ମୋର୍ ଠିକ୍ ଠାକ୍ ସବସ୍କ୍ରାଇବର୍ ବଢ଼ିଥିଲା ବୋ, ଏଇ ବର୍ଷ ହେନ୍ତା ନାଇଁ ବଢ଼ବାର୍ ମତେ ଯାହା ଲାଗୁଛେ ଯେ। ତ ଗାଧି ସାରସି ଆର୍ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି ନା। ଏଇଟା ରଖି ରୁଖା ସାରଲି ମୁଇଁ, ଆରୁ କାଏଁ କାମ୍ ତ ନାଇଁ ନା। ତ ଗାଧସି, ତାପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଭିଡ଼ିଓଟା ମୁଇଁ ଇନ ଏଣ୍ଡ କରସି ନା। ମୁଇଁ ତ ଗାଧି ବାଧି ପକାଲି ଦେଖୁଛ, ତାପରେ କେନ୍ତା ଦିଶୁଥିଲି, କେନ୍ତା ଦିଶିଗଲି ଏବେ ଚକାଚକ୍ ପୁରା। ତ ଏବେ ଭିଡ଼ିଓ ଏଣ୍ଡ କରସି, ଦେଖା କରମି ଫିର୍ ନ୍ୟୁ ଫ୍ରେଶ୍ ବ୍ଲଗ୍‌ରେ। ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆର୍ ପ୍ୟାରା ପ୍ୟାରା କମେଣ୍ଟ କରିକି ଜଣାବେ। ଆପଣମାନଙ୍କୁ ବିଶେଷ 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 ସାରା ବହୁତ ସାରା thank you, ବିଶେଷ ବିଶେଷ ଧନ୍ୟବାଦ ବୋଲୁଥିଲି।